ହାଏ ସାଙ୍ଗମାନେ, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ଫାଇନାଲି ଆଜି ଆମେ ଦି ବାବୁ ସକାଲୁ ଭୋର୍ ଭୋର୍ ଉଠି ପଡ଼ଲୁ। ଆରୁ ଆଜି ବାବୁର ଟିଉସନ୍ ଚାଲିଛେ, ପାଠ୍ ପଢ଼ା, ମୁଇଁ ନିଜେ ଟିଉସନ୍ କରୁଛେଁ, ଦେଖି ପାରୁଥିବ। ବାବୁ ଆଜି ଅ ଆ ଲେଖି ଜାନଲାନେ, ବୁଲୁଛେ ବଢ଼ିଆ କରି, ଦେଖି ପାରୁଥିବ। ଆରୁ ଫାଇନାଲି ମୋରଟା ବହୁତ ଦିନୁ ବ୍ଲଗ୍ ଭିଡ଼ିଓ ମାନେ ନାଇଁ ଆସବା ନେ, ମନ୍ ଟିକେ ଠିକ୍ ନାଇଁ ରହେ, ମାନେ ଗରମ ବି ବେଶୀ ଆଉ ଗୋଟେ ସାଇଡ଼୍ ନେ ବେଶୀ ପଡ଼ିଛେ, ତ ସେଥିର୍ ଲାଗି ଭିଡ଼ିଓ ଫିଡ଼ିଓ ମାନେ ଟିକେ ଅପଲୋଡ଼ ନାଇଁ କରି ପାରବା ନେ। ଫାଇନାଲି ଚାଲ, ଆମର୍ କୁଣାଲ ବାବୁର ଆଜି ପାଠ୍ ପଢ଼ା ଅ ଆର ଭିଡ଼ିଓ ଟିକେ, ଭିଜୁଆଲ୍ ଟିକେ ଦେଖନ୍। Bye bye. Hi friend, good morning. Friend. Good. ମୁଇଁ ପାଠ୍ ପଢ଼ୁଛେଁ, ଦେଖି ପାରୁଥିବ ବଲ୍। ଜୋର ସେ କହି ନାଇଁ ହୁଏ କେଁ? ହଁ, ଚାଲ। ହ୍ୟାଲୋ। ଫାଇନାଲି ଆମର୍ କୁଣାଲ ବାବୁ ଆଜି ପାଠ୍ ପଢ଼ୁଛନ୍, ଫ୍ରେଣ୍ଡ ମାନେ ଦେଖି ପାରୁଥିବ। ଆଉ ବାବୁ ଆଜ ଅ ଆ ଶିଖୁଛନ୍। ଚାଲ, ଆରମ୍ଭ କର, ଆରମ୍ଭ କର, ଆରମ୍ଭ କର। ଚାଲ, ବୁଲାଅ, ଇ ବାଟୁ ପାଖକୁ, ପାଖକୁ। ହଁ, ବୁଲାଅ, ବୁଲାଅ, ବୁଲାଅ। ଅ ବୋଲ। ଅ, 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 ଜୋର ସେ। ହଁ, ଏନ୍ତା କର। ହଁ।